ଗୁଟେ ଗାଁଟେ ଥିସି, ଆଉ ସେ ଗାଁରେ ଗୁଟେ ଏକଲା ଜାଗାନେ ଗୁଟେ ହାଇସ୍କୁଲଟେ ଥିସି। ଆଉ ସେ ହାଇସ୍କୁଲରେ ଗୁଟେ ଭୂତଟେ ଅଛେ ବୋଲି ସେ ଗାଁ ଲୋକ୍ ସଭେ ଜାନିଥିସନ୍। ହେଲେ ଦିନେ ସେ ଗାଁରେ ବହୁତ ଜୋରସେ ବର୍ଷା ହେସି। ଆଉ ଗୁଟେ ପିଲା ଯାହାର ନାଁ ହେଲା ନିଖିଲ, ଲେକିନ୍ ସେତାକେ ସଭେ ପ୍ୟାର୍ ସେ ମିଷ୍ଟର ଥମସ୍ ବୋଲି ଡାକସନ୍। ତ ସେଇ ଝୋ ଝୋ ବର୍ଷା ରାତିରେ ଥମସ୍ ତାକର୍ ଘରେ କହେଲା, ମତେ ଝାଡ଼ାଟେ ଲାଗଲାନ, ଝାଡ଼ା ଯାଉଛେଁ। କହେଲା ଥମସ୍ ହାତେ ଛତା ଆଉ ମୋବାଇଲ ଧରିକରି ଝାଡ଼ା ଗଲା। ଆଉ ସେ ଗାଁରେ ଗୁଟେ ନିୟମଟେ ଥିଲା କି ରାତିର 8 ବାଜିଗଲା ମାତ୍ରେ ସେ ଗାଁର ସୀମା ଡେଗି କରି କିଏ ସେ ଗାଁ ବାହାରକେ ନେଇ ଯିବ। ଥମସ୍‌କେ ତ ବହୁତ ଜୋରସେ ଝାଡ଼ା ଲାଗୁଥିଲା, ତ ସେ ଝାଡ଼ା ଯାଏସି। ଆଉ କେତେବେଲେ ସେ ଗାଁର ସୀମା ଡେଗି ଯାଇଛେ, ସେ ନିଜେ ବି ନେଇ ଜାନି। ସେ ଝାଡ଼ା ଗଲା ମାତ୍ରେ ଝାଡ଼ା ଯାଉଛେ ସେହି ହାଇସ୍କୁଲ ଆଡ଼େ। ଲେକିନ୍ ଥମସ୍ ଭୁଲି ଯାଇଥିସି କି ମୁଇଁ ଗାଁର ସୀମା ଡେଗି ଗନିନ ବୋଲି, ଆଉ ସେ ସିଧା ଝାଡ଼ା ଯାଉଛେ। ଥମସ୍ ଯେତେବେଲେ ଝାଡ଼ା ବସି ସାରଲା ଆର୍ ଉଠଲା, ସେ ଦେଖୁଛେ କି ସେ ତ ଗାଁର ସୀମା ଡେଗି ଆସିଛେ, ଆର୍ କହେଲା, ଆରେ, ମୁଇଁ ତ ଗାଁର ସୀମା ଡେଗି ଆସିନିନ, ଜଲଦି ଜଲଦି ଘର୍ ଯାଏସିଁ। ସେତେବେଲେ ଏକା ଥମସ୍‌ର ପଛାଡୁ, ମାନେ ସେହି ହାଇସ୍କୁଲ ଭିତରୁ ଏକା ଗୁଟେ ସାଉଣ୍ଡ ଆସି। ଆଉ ସେ ସାଉଣ୍ଡ ହେଲା, ଥମସ୍। ଇ ହାଇସ୍କୁଲ ଭିତରୁ ଯେତେବେଲେ ଥମସ୍ ତାର୍ ନିଜର୍ ନାଁ ଶୁନସି, ସେତେବେଲେ ଥମସ୍ କହେସି, ଇଟା ମୋର୍ ବେହେମ୍ ଏ, ଏତେ ରାତି ଇନକେ କିଏ ଆଏବା ଯେ ମନ୍ଦିରା ଧରିକିନା ମତେ ଡାକବା ପଛାଡୁ ଫିର୍? ଥମସ୍ ଏତେ ଧ୍ୟାନ ନେଇ ଦିଏ, ଆଉ ସେ ଜଲଦି ଘରକେ ଯିବାର୍ ଲାଗି ଚାହୁଁଥିସି। ପରେ ଫେର୍ ଥରେ ସେହି ପଛୁ ଏକା ସାଉଣ୍ଡ ଆଏସି। ଥମସ୍। ଯେତେବେଲେ 2 ନମ୍ବର ଥର ଥମସ୍ ବୋଲି ଡାକସି, ଫେର୍ ବି ଥମସ୍ ଏତେ ଧ୍ୟାନ ନାଇଁ ଦିଏ, ଆଉ କେନ୍ତା କରି ଜଲଦି ଘର୍ ଯିମି ବୋଲି ସେ ଚିନ୍ତାରେ ଥମସ୍ ଥିସି। ଯେତେବେଲେ 3 ନମ୍ବର ଥର ଡାକସି, ଯେତେବେଲେ 3 ନମ୍ବର ଥର ଥମସ୍‌ର ନାଁ ଧରି କରି ଏକା ତାର୍ ପଛାଡୁ ସେ ହାଇସ୍କୁଲ ଭିତରୁ ଡାକସି, ସେତେବେଲେ ଥମସ୍ ପଛକେ ଲେହଟି କନା ଦେଖସି। ସେତେବେଲେ ଥମସ୍ ଜାଣା ଦେଖସି, ସେ ତାର୍ ନିଜର୍ ଉପରେ ବିଶ୍ୱାସ ଏକା ନାଇଁ କରି ପାରୁଥିସି କି ମୁଇଁ ଆଜି ଇଟା ଦେଖିଛେଁ। ଥମସ୍ ପୁରା ଶକ୍ ହେଇଯାଉଛେ କି ଯେନ୍ଟା ସେ ଗାଁର ଲୋକମାନଙ୍କ ଠାନୁ ଶୁନିଥିଲା, ସେ ସେଟା ଆଜି ତାର୍ ନିଜର୍ ଆଖି ଦେଖୁଛେ, ତାର୍ ଆଖି ସାମ୍ନାରେ ସେ ଜିନିଷଟା ଅଛି। ସେଟାକେ ତାର୍ ନିଜର୍ ଉପରେ ବିଶ୍ୱାସ ନାଇଁ ହେଇପାରୁଥାଏ କି ଆଜି ମୁଇଁ ଇଟା ଦେଖୁଛେଁ, ମୋର୍ ନିଜର୍ ଆଖି ଦେଖୁଛେଁ, ମୋର୍ ଆଗେ ଅଛି। ଥମସ୍ ତାର୍ ନିଜର୍ ଆଖି ଦେଖୁଛେ କି ସେ ହାଇସ୍କୁଲର କାନ୍ଥିରେ ଜଣେ ଲଟକିଛେ ଆଉ ଥମସ୍‌କେ ଏକା ଦେଖୁଛେ। ଯେତେବେଲେ ସେ ହାଇସ୍କୁଲରେ ଲଟକିଲା ଜଣେ ଥମସ୍‌କେ ହସି ହସି ଦେଖୁଛେ, ସେତେବେଲେ ଏକା ଥମସ୍‌ର ହାତୁ ମୋବାଇଲ ଆଉ ଛତା ଡରର୍ ମାରେ ପଡ଼ିଯାଏସି। ଯେତେବେଲେ ଥମସ୍ ସେ ହାଇସ୍କୁଲର ଭୂତକେ ଦେଖଲା, ସେତେବେଲେ ତ ଥମସ୍‌ର ମନେ ବହୁତ ଭାବନା ଆସିଥିଲା। କିଏ ତୁଇ, କେନୁ ଆଇଛୁ, କାଁ କରବାକେ ଆସିଛୁ, ବହୁତ ଭାବନା ଥିଲା ଥମସ୍‌ର ମନେ। ଲେକିନ୍ ସେ ସେଟା କହେବାର ଆଗରୁ ଏକା ସେ ଭୂତ ଥମସ୍‌ର ନିକେ ପଲେଇ ଆଏସି। ଆଉ ସେତେବେଲେ ଥମସ୍ କିଛି କରବାର ଆଗରୁ ସେ ହାଇସ୍କୁଲର ଭୂତ ଥମସ୍‌ର ନିକେ ପଲେଇ ଆଏସି। ଆଉ ସେତେବେଲେ ଥମସ୍ କାଣା କରବାର ଆଗରୁ ସେ ଭୂତ ଥମସ୍‌କେ ସେ ହାଇସ୍କୁଲ ଭିତରକେ ନେଇଯାଏସି। ସେ ହାଇସ୍କୁଲ ଭିତରେ ଥମସ୍ ଦେଖସି କି ଶହ ଶହ କଙ୍କାଲ ପଡ଼ିଛେ। ଗୁଟେ କି ଦୁଇଟା ନେଇ, ପୁରା ଶହ ଶହ କଙ୍କାଲ ମାନେ ସେ ହାଇସ୍କୁଲ ଭିତରେ ପଡ଼ିଛେ। ଆଉ ସେତେବେଲେ ଥମସ୍ କିଛି ବୁଝି ପାରତା କି କିଛି କରତା, ସେତେବେଲେ ଏକା ତାର୍ ପଛାଡ଼େ ସେ ଭୂତଟା ଆସିକରି ଠିଆ ହେଇଛେ। ଯେତେବେଲେ ଥମସ୍ ଜାନଲା ତାର୍ ପଛେ ଏକନା ସେ ଠିଆ ଉଠଲାନ, ସେତେବେଲେ ଥମସ୍ କିଛି କରତା କି କିଛି ଭାବି ପାରତା, ସେତେବେଲେ ଏକା ସେ ଶହ ଶହ କଙ୍କାଲ ଭିତରେ ଥମସ୍‌ର କଙ୍କାଲକେ ବି ସେ ଭୂତ ମିଶେଇ ଦେସି। ଆଉ ଥମସ୍‌କେ ବି ସେ ଭୂତ ତଡ଼ପେଇ ତଡ଼ପେଇ କରି ମାରି ଦେସି।